ହ୍ୟାଲୋ ଫ୍ରେଣ୍ଡସ୍, ତ ମୁଇଁ ଆଜି ଆପଣଙ୍କର ଲାଗି ନେଇକି ଆସିଛେ ଗୁଟେ ନୂଆ ମେଥଡ, ଯେନ୍ଟା କି କହେସନ୍ ସିରିଜ ମେଥଡ। ତ ଫ୍ରେଣ୍ଡସ୍, ଇ ଯେନ୍ ମେଥଡ ଯେ ଗୁଟେ ପୁରା ଶାନଦାର ମେଥଡ। ତ ଇ ଯେନ୍ ମେଥଡ ସାହାଯ୍ୟରେ ବହୁତ ଡିଫିକଲ୍ଟ ନମ୍ବର ବି ଆରାମସେ ସଲଭ କରିପାରବେ। ଓକେ, ତ ଚାଲ ଷ୍ଟାର୍ଟ କର୍ମା। ତ ମୋର୍ ପାଖେ ଅଲରେଡି କ୍ୱେଶ୍ଚନ ଅଛେ, ତ ଏଇଟା ସଲଭ କର୍ମା। ଦେଖ, ତ କାଣା କହିଛେ? The population of a city is 30,000. କାଣା ଫ୍ରେଣ୍ଡସ୍? 30,000 ଗୁଟେ ସିଟିର ପପୁଲେସନ ଅଛେ। If it's increasing at the rate of 20% every year, ତ ପ୍ରତ୍ୟେକ ଇୟରରେ କେତେ ଇନକ୍ରିଜ ହେସି? 20% ପପୁଲେସନଟା ଇନକ୍ରିଜ ହେସି। Then population of city after 2 year. ତ ପ୍ରତି ଇୟର ଯଦି 20% ଇନକ୍ରିଜ ହଉଛେ, ତ ପ୍ରତ୍ୟେକ 2 ଇୟରରେ କେତେ ପପୁଲେସନ ସେ ସିଟିର ଇନକ୍ରିଜ ହେବା ବୋଲି କ୍ୱେଶ୍ଚନ ଆସିଛେ। ତ ଏଇ ଯେ ମେଥଡରେ ଅଛେ, ତ କେନ୍ତି ସେ ସଲଭ କରବେ ଦେଖ। ତ ଆମେ କାଣା ଲଗାମା? ଇ ସିରିଜ ମେଥଡଟା ଲଗାମା। ତ ଫାର୍ଷ୍ଟ ନେ ଯେତେ ପରସେଣ୍ଟେଜ ଦେଇଛେ, ସେଟାକେ କାଣା ନେଇଯିମା? ରେସିଓ ହିସାବେ ନେଇଯିମା। 20% ଅଛେ, ତ 20% ଆମେ କାଣା ଲେଖିପାରମା? 20/100 ଲେଖିପାରମା। ତ 0 0 କଟ୍ ହେବା, 2 5 ଯା 10, ତ କେତେ ରହେଲା? 1/5। ତ କାଣା ଏନେ କହିଛେ ଦେଖ, ଇନକ୍ରିଜ ହେଇଛେ। କାଣା ହେଇଛେ? ଇନକ୍ରିଜ ବୋଲେ ବଢ଼ିଛେ। ତ କାଣା ଦେବେ? ପ୍ଲସ୍ ସାଇନ୍ ଦେବେ। ପ୍ଲସ୍ ସାଇନ୍ ଦେବେ ମାନେ କାଣା କରବେ? ତଲେ ଯେତେ ଅଛି ସେତେ ଲେଖିଦେବେ, ବାଇ 5 ପ୍ଲସ୍ 1 କରିଦେବେ। କାଣା କରିଦେବେ? ଧ୍ୟାନ ଦେବେ ଟିକେ ଏନେ, 5 ପ୍ଲସ୍ 1 କେତେ ହେଇଯିବା? 6। ତ କେତେ ହେଇଗଲା? 6/5 ହେଇଗଲା। ତ କାଣା କହିଛେ? 2 ଇୟର। ତ 1 ଇୟରରେ 6/5 ହେବା, 2 ଇୟରରେ ଡବଲ ନେଇଯିମା। ତ ଦେଖ, କେତେ ଆମର ପାଖେ ଅଛି? 30,000। ଓକେ, 30,000 ହେଲା। ତ ଇନେ କେତେ ଦେଇଛେ? 2 ଇୟର ଲାଗି ପପୁଲେସନ କେତେ ହେବା 20% ବଢ଼ିଲେ 2 ଇୟରରେ? ମତଲବ ଗୁଟେ ଇୟର 20%, 2 ଇୟରରେ ହେଲେ 20% ହିସାବେ ବଢ଼ିଲେ କେତେ ହେବା କହିଛେ। ତ 30,000 ଇଣ୍ଟୁ କାଣା କରବେ? ଯଦି ନେ, 6/5 ଇଣ୍ଟୁ 6/5 କରିଦେବେ, ଆଉ ଯେତେ ବାହାରବା ଆନ୍ସର, ସେଟା ହଉଛେ ଆମର ଫାଇନାଲ ଆନ୍ସର। ଓକେ, ତ ଯଦି ନେ 3 ଇୟର ଦେଇଥିତା ବେଲେ ତିନିଟା 6/5 ନେଇଥିତେ, 4 ଇୟର ଦେଇଥିଲେ ଚାରି ଥର ନେଇଥିତେ, 5 ଇୟର ଦେଇଥିଲେ ପାଞ୍ଚ ଥର ନେଇଥିତେ। ଯେହେତୁ ଇନେ କାଣା ଦେଇଛେ? 2 ଇୟର ଦେଇଛେ। କାଣା ଦେଇଛେ? 2 ଇୟର ଦେଇଛେ। ତାହେଲେ କାଣା କରବେ? 6/5 ଇଣ୍ଟୁ 6/5 ଦୁଇ ଥର ନେଇଯିବେ। ତ ଏବେ ଏଇଟା ସିମ୍ପଲ ସଲଭ କରିଦେବେ, ଯେତେ ବାହାରଲା ହେଟା ଆନ୍ସର। ଓକେ, ତ 5 6 ଯା 30 ହେବା, ତ କେତେ ରହିଗଲା? 6000 ରହିଗଲା। ଓକେ, ଏବେ କଟେଇଦେବେ, 5 ଇଣ୍ଟୁ 12 କେତେ? 60 ଆସେ, ଆଉ 0 ରହିଲା, ତ 0 ହେଇଗଲା। ତ ତାପରେ ଏଇଟା କାଣା କରିବେ? ମଲ୍ଟିପ୍ଲାଏ କରିଦେବେ, ଇଆଡ଼େ ମଲ୍ଟିପ୍ଲାଏ କରିଦଉ, 1200 ଇଣ୍ଟୁ 6 ଇଣ୍ଟୁ 6 ଅଛି। ଓକେ, ତ 12 6 ଯା କେତେ? 72। ଓକେ, 0 0 ଅଛି, ବସେଇଦେବେ, ଇଣ୍ଟୁ 6। ତାପରେ କାଣା କରିବେ? ଏଟାକେ ମଲ୍ଟିପଲ୍, 6 0 0, 6 0 0, 6 into 2 12, 1 ଅଛେ, 6 ଇଣ୍ଟୁ 7 କେତେ? 42, 42 ଆର୍ 1 କେତେ? 43। ତ ଏଇଟା ହଉଛେ ଆମର ଫାଇନାଲ ଆନ୍ସର। ତ ଦେଖିପାରୁଥିବେ ଫ୍ରେଣ୍ଡସ୍, କେତେ ଇଜିଲି ଇ କ୍ୱେଶ୍ଚନ ଆନ୍ସରଟା ବାହାରି ଗଲା। ଓକେ, ତ କାଣା କରବେ? ଆଉ ଟିକେ ବୁଝେଇ ଦଉଛେ। ତ ଗୋଟେ ସିଟିର ପପୁଲେସନ କେତେ ଥିଲା? 30,000 ଥିଲା। ତ if it's increasing at the rate of 20%, ତ 20% ସିର୍ଫ ଏଭ୍ରି ଇୟରରେ ଇନକ୍ରିଜ ହେଲା। ଓକେ, ଗୋଟେ ଇୟରରେ ଇନକ୍ରିଜ ହେଲା 20%। Then population of city after 2 year, 2 ବର୍ଷ ପରେ କାଣା ହେଲା ଯେ ପପୁଲେସନ କେତେ ହେବା? ଯଦି ଗୋଟେ ଇୟରରେ 20% ଇନକ୍ରିଜ ହଉଛି, 2 ବର୍ଷ ପରେ ସେ ସିଟିର ପପୁଲେସନ କାଣା ହେବା, ସେଟା ଆମେ ବାହାର କରବା ଦେଇଛେ। ତ କାଣା କରିବେ? 20% ରେସିଓରେ ନେଇଯିବେ, କେତେ ବାହାରିଲା? 1/5 ବାହାରିଲା। ତ ଏଇଟା କାଣା କରିବେ? ଯଦି ଇନକ୍ରିଜିଂ ଦେଇଥିଲା ବୋଇଲେ କାଣା କରିବେ? ପ୍ଲସ୍ କରିବେ। ଯଦି ଡିକ୍ରିଜ ଦେଇଥିଲା ତ କାଣା କରିବେ? ମାଇନସ୍ କରିବେ। ତ କାଣା କଲେ ମୁଇଁ 5 ଟୁ 5, 5 ପ୍ଲସ୍ 1 କେତେ? 6। ଓକେ, ତାପରେ ଏଇଟା କାଣା କରିବେ? ଯେତେ ଦେଇଥିବା ସେଟା 30,000 ନେଇଯିବେ, 2 ଇୟର ଲାଗି ଦେଇଛେ ତ ଡବଲ 6/5, 6/5 ନେଇଯିବେ। ଓକେ, ତାପରେ ସଲଭ କଲା ପରେ କେତେ ବାହାରିଲା? 43200। ତ ଏଇଟା ହଉଛି ଆମର ଫାଇନାଲ ଆନ୍ସର, 43,200। ତ ଚାଲ ଆଉ ଗୋଟେ ନମ୍ବର ନେମା, ସେନେ ଆଉ ଟିକେ ଭଲସେ କ୍ଲିୟର ହେଇଯିବା। ଓକେ, ତ ଫ୍ରେଣ୍ଡସ୍ ଦେଖନ୍, ମୋର୍ ପାଖେ ଆଉ ଗୋଟେ ନମ୍ବର ଅଛେ, ତ ଏଇଟା ବି ଇ ସିରିଜ ମେଥଡ ଏକା ସଲଭ କର୍ମା। ତ ଚାଲ ଷ୍ଟାର୍ଟ କର୍ମା। ଓକେ, ତ କାଣା କହିଛେ? When a number is successively decreased by 25%, 40%, and 20%. Then it becomes 32,904. What is the number? ତ କାଣା କହିଛେ, ସପୋଜ ଗୁଟେ ନମ୍ବର ଅଛେ, ସପୋଜ ମନେକର ଗୁଟେ ନମ୍ବର କେ ନେଇଗଲୁ ଆମେ କାଣା x, କାଣା ନେଇଗଲୁ, x ନେଇଗଲୁ। ସକ୍ସେସିଭଲି ତ ଫାର୍ଷ୍ଟ କାଣା କଲା, କାଣା ହେଲା, 25% ଡିକ୍ରିଜ ହେଲା, ତାପରେ କେତେ ପରସେଣ୍ଟ? 40%, ତାପରେ କେତେ ପରସେଣ୍ଟ? 20%। ତ ବାହାର କର୍ମା ଏବେ। ତ ଫାର୍ଷ୍ଟ ଦେଖ, 25% କେନେ କନଭର୍ଟ କରିଦେମା? ରେସିଓରେ 25 ବାଇ 100 କରିଦେବେ, କେତେ ହେବା? 25 1 ଯା 25, 4 ଯା 100, ତ 1 ବାଇ 4। ତ ଦେଖ, କାଣା କହିଛି? ଡିକ୍ରିଜ କହିଛି ବୋଇଲେ କମିଯିବା, ମାଇନସ୍ ଦେଇଦେବେ। ଓକେ, ତାପରେ କାଣା ହେବା ଦେଖ, 4 କେ 4, 4 ରୁ 1 ଗଲେ କେତେ? 3। 3 ବାଇ 4 ହେଲା। ତ ଯେତେଟା ଅଛେ ସବୁ କାଣା ରେସିଓ ବାହାର କରବେ। ନେକ୍ସଟ 40% ବାହାର କରବେ। 40% କେତେ ହେଇଯିବା? 40 ବାଇ 100, କଟିଯିବା, 2 2 ଯା 4, 5, 2 ବାଇ 5। ତ ଏନେ କାଣା ଡିକ୍ରିଜ ତ ହେଇଛେ ନା, ମାଇନସ୍ କରିଦେବେ, 5 କେ 5 ଲେଖିବେ। 5 ରୁ 2 ଗଲେ କେତେ? 5 ରୁ 2 ଗଲେ କେତେ? 3। ତ 3 ବାଇ 5 ହେଇଗଲା। ଓକେ, ଆଉ କାଣା ଅଛି? 20%। 20% ବାହାର କରବେ। 20% ଇକ୍ୱାଲ କେତେ? 20 ବାଇ 100। ତ 0 କଟିଯିବା, ଏଟା 1 ବାଇ 5 ବାହାରିଲା। ଏଇଟା ବି ଡିକ୍ରିଜ ନା, ତ ମାଇନସ୍, ତ 5 ବାଇ 4। ତ ସବକର କାଣା କରିଦେବେ? ରେସିଓ ମେଥଡ ଲେଖି ସାରିଲା ପରେ ଏବେ କାଣା କରିବେ? ଯେତେ ବାହାରିଥିବା, ତ ଯେ ନମ୍ବର ଆମେ ନେଇଥିବା, ସେ ନମ୍ବର ସାଙ୍ଗେ କାଣା କରିବେ? ମଲ୍ଟିପ୍ଲାଏ କରିଦେବେ। ଓକେ, 3 ବାଇ 4 ନିଆଯାଇଛି, ଆଉ ଗୋଟେ 3 ବାଇ 5 ବାହାରିଛି, ଓକେ, 4 ବାଇ 5 ବାହାରିଛି। ତ ଦେଖ, ଏବେ ଏଇଟା ଯେତେ ବାହାରବା ସେଟା ହଉଛି ଆନ୍ସର। ତ x ର ଯଦି ବାହାରବା, ଓକେ। ତ ଦେଖ, ଇକ୍ୱାଲ ଟୁ କେତେ ଅଛି ଏଇଟା? 32,904 ଅଛି, ଓକେ, ଅଛି କି ନାଇଁ? ତ ଏଇଟା ଭଲସେ ଲେଖିଦେସି। ତ ଦେଖ, ଏଇଟା 4 4 କଟବା କି ନାଇଁ? ତଲେ ଅଛି, ଉପରେ ଅଛି, କଟବା, 4 4 କଟିଯିବା। ତ ଏବେ କାଁ କରବେ? କଟ୍ କରବେ, ଓକେ। ତ x equal to କାଣା ହେଇଯିବା ଦେଖ, 32,904, ଇ 5 5 କେ କାଣା କରିବେ? ସିଆଡ଼େ ଟ୍ରାନ୍ସଫର କରିଦେବେ। ଇନେ ଦେଖ, ତଲେ ଅଛେ, ସିଆଡ଼େ ଗଲେ ଉପରେ ହେଇଯିବା। ମଲ୍ଟିପ୍ଲାଏ, ଡିଭାଇଡ ଅଛେ, ମଲ୍ଟିପ୍ଲାଏ ହେଇଯିବା ନା। 5, 3ଟା ଉପରେ ଅଛେ, ତ ସିଆଡ଼େ ଗଲେ କାଣା? ଡିଭାଇଡ ହେଇଯିବା, 3 ଇଣ୍ଟୁ 3। ତ ଏଇଟା ଦେଖ, କଟ୍ କରବେ, ଓକେ। ତ 3 1 ଯା 3 କରବେ, 3 ଇଣ୍ଟୁ 0, 0 ହେଇଯିବା। 2 ନାଇଁ ରହିଲା, 3 9 ଯା 27, 2 ବଚିଲା, 3 6 ଯା 18, ଆଉ 2 3 8 ଯା। କଟ୍ କରିଦେବେ, ଏଇଟା କାଣା ରହିଲା? ଏତିକି ରହିଲା, ଏଇଟା ବି କଟ୍ କରିବେ। 3 3 ଯା 9, 3 6 ଯା 18, 3 5 ଯା 15, 3 6 ଯା 18। ତ କଟ୍ ହେଇ ସାରିଲା। ତ ଏବେ ଯେତେ ରହିଲା, 3656 ଇଣ୍ଟୁ କେତେ? 5 ଇଣ୍ଟୁ 5 ଅଛେ। ତ ଏଇ 5 ଇଣ୍ଟୁ 5 ଗୁଟେ କାମ କରବେ, 25 କରିଦିଅ, ଓକେ। ତ ଏଇଟା ମଲ୍ଟିପ୍ଲାଏ କଲେ କେତେ ବାହାରବା? 25 ଇଣ୍ଟୁ 6 କେତେ? 150 ହଉଛେ, ତ 0, 15 ରହିଲା। 25 ଇଣ୍ଟୁ 5, 125, ଆଉ 15, 140, 0, 14 ରହିଲା। 25 ଇଣ୍ଟୁ 6 କେତେ? 150 ଇଣ୍ଟୁ, ସରି, 150 ପ୍ଲସ୍ 14 କେତେ? 164, ତ 16 ରହିଲା। 25 ଇଣ୍ଟୁ 3, 75, ଆଉ 16 କେତେ? 91। ତ ଏଇଟା ହେଇଯିବା ଆମର ଆନ୍ସର। ଏଇଟା ହଉଛି x ର ଭ୍ୟାଲୁ। ତ ସେ ନମ୍ବରଟା ଯେନ୍ତି ମାଗିଥିଲା, ତ what is the number ବୋଲେ 91400। ତ ଏତେ ଦେଖ, ଟିକେ ଡିଫିକଲ୍ଟ ଟାଇପ୍ ନମ୍ବର କେ ସିରିଜ ମେଥଡ କେତେ ଆରାମସେ ସଲଭ କରି ହେଇଯାଉଛି। ତ ଫ୍ରେଣ୍ଡସ୍, ଇ ସିରିଜ ମେଥଡଟା ବହୁତ ଇଜି ମେଥଡ। ଇ ମେଥଡଟା ଗଲେ ବହୁତ ଟାଇମ୍ ବଚି ପାରବା, ଓକେ। ତ ଚଲ, ଆଉ ଗୁଟେ ନମ୍ବର କର୍ମା। ତ ଫ୍ରେଣ୍ଡସ୍, ଦେଖନ୍, ମୋର୍ ପାଖେ ଆଉ ଗୁଟେ ନମ୍ବର ଅଛି। ତ ବହୁତ ବଡ଼ ଲାଗୁଛେ, ହେଲେ ଯେତେ ବଡ଼ ନମ୍ବର ଥିସି, ସେଟା ବେଶୀ ସହଜ ଥିସି, ହେଲେ ଆମକେ ଡର ଲାଗ୍ସି। ଓକେ, ତ ଇ ନମ୍ବର ବି ଫ୍ରେଣ୍ଡସ୍ ବହୁତ ସହଜ ନମ୍ବର। ତ ଦେଖନ୍ କର୍ମା। ଓକେ, କାଣା କହିଛେ? A Greek gave 40% of his retirement to his wife. ତ ଗୁଟେ ଗ୍ରୀକ୍ ଗୁଟେ ଥିଲା, ତ ସେ କାଣା କି ତାର ରିଟାୟାରମେଣ୍ଟ ମନି କେତେ, 40% ଦେଇଦେଲା କାହାକେ? ତାର ୱାଇଫ କେ। He also gave 20% of the remaining amount to each of his three son. ତାର ଗୋଟେ ତିନିଟା ସନ୍ ବି ଥିଲେ। ତ 40% ୱାଇଫ କେ ଦେଲା, 20% କାହାକେ ଦେଲା? ତା ସନ୍ କେ ଦେଲା। ଓକେ, କାହାକେ ଦେଲା? ସନ୍ କେ ଦେଲା। ଓକେ, ତାପରେ 50% of the amount now left was spent on miscellaneous item and remaining amount of Rs. ତ ଦେଖନ୍, ତ ଏତିକି ଗଲା, ଯେତେ ବଚିଗଲା, ଆମାଉଣ୍ଟ ବଚିଗଲା, ତ ସବୁ ମିସେଲେନିୟସ୍ ଆଇଟମ୍ ନେ ଖର୍ଚ୍ଚ କଲା, ଆଉ ରିମେନିଂ ଆମାଉଣ୍ଟ ଯେତେ ରହିଲା, କେତେ ରହିଲା? 1,20,000 ରହିଲା। ତ ଇଟା କାଣା କଲା କି ଗୁଟେ ବ୍ୟାଙ୍କରେ ଗଲା, ଡିପୋଜିଟ୍ କରିଦେଲା। ତ କାଣା କହିଛେ? How much money did the Greek get as retirement money? ତ କେତେ ଆକ୍ଚୁଆଲି ମନି ସେ ପାଇଥିଲା, ଯେତେ ଲୋକ ଭିତରେ ସେୟାର କଲା, ତାର ୱାଇଫ କେ ଦେଲା, ତାର ସନ୍ କେ ଦେଲା, ଆଉ ଅଧା ମନି ମିସେଲେନିୟସ୍ ଆଇଟମ୍ ନେ ଖର୍ଚ୍ଚ କଲା, ଆଉ 1,20,000 କାଣା କଲା? ବ୍ୟାଙ୍କରେ ଡିପୋଜିଟ୍ କଲା। ତ ଚାଲନ୍ ବାହାର କର୍ମା। ତ ଯେନ୍ଟା ମାଗିଛେ, ଆମେ କାଣା ମାଗିଛେ? ରିଟାୟାରମେଣ୍ଟ ମନି କେତେ ଆକ୍ଚୁଆଲି ପାଇଥିଲା, ସେଟା କାଣା ନେଇଯିବେ? X ନେଇଯିବେ। କାଣା ନେଇଯିବେ? X ନେଇଯିବେ। ଓକେ, ଏଇଟା ନେଲା ପରେ କାଣା କରବେ? 40% କାଣା କଲା? ତାର ୱାଇଫ କେ ଦେଲା। 40 ର କାଣା କରବେ? ରେସିଓ ବାହାର କରବେ, 40 ବାଇ 100 କରବେ, ଜିରୋ କ୍ୟାନସେଲ ହେଇଯିବା। ତ 2 2 ଯା 4, 2 5 ଯା 10, 2 ବାଇ 5 ହେଇଯିବା। ଓକେ, ତ ଏଇଟା କାଣା ହଉଛେ? ଡିକ୍ରିଜ ହେଲା ବେଲେ ହଉଛେ କି ନାଇଁ? ତ କଟୁଛେ, ତ ମାଇନସ୍ 2 ବାଇ 5 କରିଦେବେ, ତ ଏଇଟା କାଣା ହେଇଯିବା? 5, ତ 5 ରୁ 2 ଗଲେ କେତେ? 3। ତ କେତେ ହେଇଗଲା? 3 ବାଇ 5। ଓକେ, ତ ଏଇଟା କ୍ଲିୟର। ଆଉ 20% ଦେଖୁନ୍ ଅଛି, 20% କାଣା କରବେ? 20 ବାଇ 100, ଜିରୋ କଟ୍, 2 1 ଯା 2, 2 5 ଯା 10, ତ 1 ବାଇ 5। ଏଇଟା ମାଇନସ୍ କରବେ। ମାଇନସ୍ କାଏଁ କରୁଛେ? ଯେହେତୁ ଯେନ୍ ମନିଟା ଦଉଛେ କି ନାଇଁ, କାହାକେ ଦଉଛେ? ତ ୱାଇଫ କେ, ସନ୍ କେ ଦଉଛେ, ତ କଟବା ନା ମନି, ହେଲେ କାଣା ହଉଛେ? ମାଇନସ୍ ହଉଛେ। ଓକେ, ତ 5 ରୁ 1 ଗଲେ କେତେ? 4, 4 ବାଇ 5 ବାହାରଲା। ତାପରେ ଦେଖୁନ୍ ଆଉ କେତେ ଅଛେ? 50%। ଏଇଟା ବାହାର କରିବେ, 50 ବାଇ 100, ତ 50 1 ଯା 50, 50 2 ଯା 100, ଜାଣିଛ, 1 ବାଇ 2। ମାଇନସ୍ ଏଇଟା କରିବେ, 2, ତ 2 ରୁ 1 ଗଲେ କେତେ? 1, ସେ 1 ବାଇ 2 ଏକା ବାହାରୁଛେ। ଓକେ, 2 2 କର୍ମା, 2 ରୁ 1 ଗଲେ କେତେ? ସେ 1 ଏକା ହଉଛେ, 1 ବାଇ 2 ଏକା ବାହାରୁଛେ। ତ ଫ୍ରେଣ୍ଡସ୍, ଏଇଟା ମାନକେ ଏବେ ସଲଭ କର୍ମା। କେନ୍ତି ହେବା ଦେଖ। ତ ଯେତେ ବାହାରଲା, ଏଇଟା କାହା ମଲ୍ଟିପ୍ଲାଏ କରବେ? ଯେତେ ରିଟାୟାରମେଣ୍ଟ ମନି ସାଙ୍ଗେ ମଲ୍ଟିପ୍ଲାଏ କରିଦେବେ। ତ 3 ବାଇ 5 ଇଣ୍ଟୁ, 3 ବାଇ 5 ଅଛି, 3 ବାଇ 5 କଲି, ତାପରେ 4 ବାଇ 5, ତାପରେ 1 ବାଇ 2 ଅଛି। ଓକେ, ତ x into କାଣା ହେବା ଦେଖ, କେନେ କଟୁଛେ ବୋଇଲେ କଟେଇ ଦେବେ, ନାଇଁ ହେଲେ ଛାଡ଼ି ଦେବ। ଏନେ କଟବା, 2 2 ଯା 4 ହେଇଗଲା। ତାପରେ 3 ଦୁଣେ 6, 5 ଇଣ୍ଟୁ 5, 25। ତ କେତେ ହେଇଗଲା? 6 ବାଇ 25 x ହେଲା। ଓକେ, ତ ଦେଖନ୍, ଆଉ ଗୁଟେ ଅଛେ, କେତେ ନେଇକେ ମନି ରହି ଯାଇଥିଲା, କାଣା, କେତେ ମନି କାଣା ହେଲା, ରହି ଯାଇଥିଲା, ସେଟା ଲାଷ୍ଟରେ ଲେଖିଦେବେ 12000, ଆଉ ଗୁଟେ ଜିରୋ ଅଛି ବୋଧେ, ଆଉ ଗୁଟେ ଜିରୋ ଅଛି, ତ 1 ଲାଖ ମାନେ, ତ ଏତିକି ରହିଯାଇଥିଲା। ତ ଏବେ କାଣା କରବେ? X equal to 1200000 ତଲେ ଅଛି, ଉପରେ ପଳେଇଯିବ, 25 ବାଇ 6 ହେଇଗଲା। ଓକେ, ତ ଏବେ କଟେଇଦେବେ, 6 2 ଯା କେତେ? 12। ତ ଏଇଟା ମଲ୍ଟିପ୍ଲାଏ କରିଦେବେ, ଯେତେ ବାହାରିଲା ସେଟା ହଉଛି ଆମର ଆନ୍ସର। 25 ଇଣ୍ଟୁ 2 କେତେ? 50। କେତେ ଜିରୋ ଅଛି? ଚାରିଟା। ଏଇଟା ହଉଛି ଫ୍ରେଣ୍ଡସ୍ ଆମର ଫାଇନାଲ ଆନ୍ସର। ଓକେ, ତ ଦେଖୁନ୍ କେତେ ବଡ଼ ନମ୍ବର ଅଛେ, ହେଲେ ଡେରିଭେସନଟା କେତେ ଇଜି। ଓକେ, ଖାଲି କ୍ୱେଶ୍ଚିନ୍ କାଣା ଅଛି ବୁଝବା ଅଛି, ଆଉ କେନ୍ ମେଥଡ ଲଗାମା ସେଟା ଟିକେ ଜାନବା ଅଛି। ତ ଏଇଟା କେନ୍ତୁ ଜାନବେ? ପ୍ରାକ୍ଟିସ। ପ୍ରାକ୍ଟିସ ହଉଛି ସବୁ କିଛି। ତ ପ୍ରାକ୍ଟିସ ଯଦି ନାଇଁ କରବେ ବଏଲେ ଭୁଲ ହେଇଯାଇସି। ତ ଏନ୍ତି ଟାଇପର ନମ୍ବର ମାନକେ ପ୍ରାକ୍ଟିସ କରବେ ଆଉ ନିଜର ମ୍ୟାଥକେ ଷ୍ଟ୍ରଙ୍ଗ କରବେ। ଓକେ, ଇନେ ଆମର ଭିଡିଓକେ ଏଣ୍ଡ କରମା। ତ ଏଇ ଯେ ମେଥଡଟା କେନ୍ତି ଲାଗଲା, ମତେ ଟିକେ ପ୍ଲିଜ, ପ୍ଲିଜ, ପ୍ଲିଜ କମେଣ୍ଟ ସେକ୍ସନରେ ବତାବେ। ଆଉ ମିଲମା ନେକ୍ସଟ ଭିଡିଓରେ ନୂଆ ମେଥଡ ସହିତ। ନୂଆ ଜୋଶର ସହିତ ଆଉ ନୂଆ ଏନର୍ଜିର ସହିତ ଆଉ କାଣା ନୂଆ ଭିଡିଓର ସହିତ। ଓକେ, ତ ଫାଇନାଲି ତ ଇନେ ଭିଡିଓକେ ଏଣ୍ଡ କର୍ମା। ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆଉ କମେଣ୍ଟ କରନ୍ ଆଉ ସେୟାର ବି ଟିକେ କରିଦେବେ। Bye, have a nice day.